ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଆଜି ହେଇଗଲାନ ଶନିବାର, ଆଉ ନିକେ ଇହାଦେ ନିକେ 9:30 ବାଜିଲାନ, ଖରା ପ୍ରବଳ। 10-11 ବଜେ ପରେ ନିକେ ଘରୁ ନି ବାହାରୁନ, ଯାର୍ ଏମର୍ଜେନ୍ସି କାମ ଯେ ପଡୁଛେ ଯଦି ଯିବେ, ଆଉ ବିନା ଏମର୍ଜେନ୍ସିରେ ଘରେ ରହବାଟା ସବୁଥିରୁ ଭଲ୍ ଏ। ଆଉ ବାକି କାଁ କରବେ, ଯେନ୍ ମାନେ କାମ ଧାମ ତ କରୁଛନ୍, ସେମାନଙ୍କୁ ତ ଖରାରେ ବୁଲବାକେ ହିଁ ପଡୁଛେ, ଯେନ୍ତା କି ମାନେ ଯେତେ ଖରା ହେଲେ ବି 2 ନି ବାଜଲେ ତ ଘରକେ ଆସନ୍ ନି। କାମ୍ ଏକା ହେନ୍ତା। ଆଉ ଆମେ ସେନେ ଘରେ ରହିକରି ଏସି ତଲେ ଅଛୁଁ, ବାକି ଯେନ୍ ମାନେ ଖରାରେ ବୁଲୁଛନ୍ ସେମାନେ ଜାନୁଥିବେ କେନ୍ତା ଖରା ହଉଛେ ଯେ। ଆଉ କାଲି ତ ନିକେ 46 ଡିଗ୍ରୀ ଥିଲା, ଏତେ ଖରା ବାପରେ ନି କହୁନ। ଆଉ କାଲି ଆମର୍ ବାପା ଆଜି ଆସଲେନ, ବାପା ଆସଲେନ ବେଲେ ଆମର୍ ସୋମବାର ଦିନେ ପୂଜା କରମୁ ଚଣ୍ଡୀ ପାଠ ଘରେ, ତ ସେଥିର୍ ଲାଗି ସାମାନ ପତର ଘିନା ବିକା ଆଜି ଅଛେ। କାଲକେ ଆମର୍ ରିଙ୍ଗ ସେରିମନି ଅଛେ, ବେଲେ ସେଥିର୍ ଲାଗି ନିକେ ଆରୁ କାଲି ତ ଟାଇମ୍ ନି ହୁଏନ, ବେଲେ ଆଜି ସବୁ ଘିନା ବିକା ସବୁ କଲେ ଯାଇକରି, ବାକି ସବୁ କାଲି ଉପର ବେଲି ଶାଢ଼ୀ ପଟା ସବୁ ଆନବାର୍, କପଡ଼ା ଲତା ଯେନ୍ଟା ଲାଗ୍ସି ପୂଜାରେ ସେଟା ଆନବାର୍ ଅଛେ। ତ ବାପା ଇହାଦେ ଆସୁଥିବେନ, ସକାଲେ ପହଞ୍ଚିଥିବେ, କାଲି ରାତି ବାହାରିଥିଲେ। ଆଉ ଇହାଦେ ଏଟା ରନ୍ଧା ବଢ଼ା କରବାର୍ ଲାଗି ଯାଉଛେଁ। ଏଟା ରିସା ଶୁଇଛେ ତାଲି, ଇସା ଉଠଲାନ, ତାର୍ ଅନଲାଇନ୍ କ୍ଲାସ୍ ହଉଥିଲା 8 ବଜେନୁ, କ୍ଲାସ୍ ସରଲାନ, ତାପରେ ଏଇଟା ଏମାନେ ବି ନାଇଁ ଆସବାର୍ ତାଲି। ବେଲେ ଏଟା ଯୋଉ ରନ୍ଧା ବଢ଼ା କର୍ମା, ଖରା ଦିନ ଜଲ୍ଦି ଜଲ୍ଦି ରାନ୍ଧି ଦେଲେ ଭଲ୍ ଏ ପୁରା, ନାଇଁ ରନ୍ଧା ଘରେ ବି ରହବାରଟା ମୁସ୍କିଲ୍ ହେଇଗଲାନ। ତ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ନମସ୍ତେ ନି କହୁ। ବ୍ରଶ କରି ଯା। ଗାଁଠିଆ ମିକ୍ସଚର କାଁ ଦେଖା। ମୁଡ଼ିଆ ମାରବ। ଜାପାନୀ ଦେ, ଏଇଟା ତୁଇ ସୁଟିଂ କରି ଛାଡ଼ି ଦେ। ଗୋଟେ ଶାଢ଼ୀ ଦେଖୁନ୍, ଏଇଟା ମୁଇଁ ଶୋଭିର୍ ଲାଗି ପଠେଇ ଦେଇଥିଲି ଆଗରୁ, ଏଇଟା ପିନ୍ଧବା ବୋଲିକିରି, ବେଲେ ତୁନି ଯାଇନ? ପିଲା ଆଉଛି କି ଗଭର୍ଣ୍ଣମେଣ୍ଟ? ମୁଁ ସେ ଟୁକୁଲର ତାର ଖରାପ ହେଇଯାଉଛି ଟିକେ। ଆଉ ଇ ଶାଢ଼ୀ ନିକେ, ଇ ଶାଢ଼ୀ ମୁଇଁ ପଠେଇ ଦେଇଥିଲି ସୁଭିର୍ ଲାଗି, ଆଉ ଏଇଟା ଅନଲାଇନ୍ ଏକା, ବେଲେ ତାର୍ ଏଡ୍ରେସ୍ରେ ଯେନ୍ ସେମାନେ ରହୁଛନ୍ ଅମିତ୍ ଘରେ, ସେନେ ଏଡ୍ରେସ୍ରେ ପଠେଇ ଦେଇଥିଲି ସେ ଥାନାକେ, ବେଲେ ନିକେ, ଆଉ ଇ ବ୍ଲାଉଜ୍ ଟିକେ ତାକେ ବହୁତ ବଡ଼ ହେଇଗଲା। ମତେ ବି ଇଟା ମୋର୍ ସାଇଜ୍ର ବୋଧେ ମତେ ଲାଗ୍ବା। ଶାଢ଼ୀ ତ ସେ ଖୁଲି ବି ନି ଦେଖୁନ୍। ଆଉ ଇ ଶାଢ଼ୀ ନିକେ ମୋର୍ ମାମୁଁ ଘରେ ମୋର୍ ସାନ ମାମୁଁ ଯେନ୍ ବଡ଼ୁ କଲେ ନିକେ, ସେମାନେ ମା ଲାଗି ହେଟା ପଠେଇ ଦେଇଥିଲେ, ବେଲେ ସେ ଶାଢ଼ୀ ହେଟା ବ୍ଲାଉଜ୍ ସିଲେଇ କରାବାର୍ ଲାଗି ବାପାକେ ହେଟା, ବେଲେ ଇନେ ଏକା ଶାଢ଼ୀ ଥିଲା, ବେଲେ ଏଇଟା ବ୍ଲାଉଜ୍ ସିଲେଇ କରି ଆନବ ବୋଲିକିରି ହେଟା ଦେଇଛେ ଯେ ନିକେ, ହେଟା ଶାଢ଼ୀ ବି ଆନିକରି ଆସିଛନ୍, ଆଉ ଇ ଶାଢ଼ୀ ବି ଆନି ଦେଇଛନ୍ ଏଇଟା। ଆଉ ତାର୍ ବ୍ଲାଉଜ୍ ପୁରାପୁରି ସାର୍ଟ ଭଲିଆ ହେଇଛେ, ଆଉ ଏଇଟା ବେଲ୍ଟ ବାଲା ଶାଢ଼ୀ ଏ, ଭଲ୍ ଦିଶବା ବାକି ପତଲା ହେଲେ ହେଇକିରି। ଇହାଦେ ତ ମୁଟା ଲାଗି ମତେ ଏନ୍ତା ଶାଢ଼ୀ ମାନେ କିଛି ଡିଜାଇନର୍ ଶାଢ଼ୀ ମାନେ ଭଲ୍ ନି ଲାଗେ, ସୁଭିର୍ ଲାଗି ହେଥିର୍ ଲାଗି ପଠେଇ ଦେଇଥିଲି। ବାକି ତାହାକେ ବ୍ଲାଉଜ୍ ବହୁତ ବଡ଼ ହେଲା ଯେ ତମେ ପିନ୍ଧିଦେବ ନାନୀ ବୋଲିକିରି କହେଲା, ସେଥିର୍ ଲାଗି ଫେର୍ ଆଉ ଗୁଟେ ସେ ଜିମିଚୁ ବାଲା ଶାଢ଼ୀ ସେଟା ଫେର୍ ପଠାଲି। ବେଲେ ଇ ଶାଢ଼ୀ ଏଟା ଫେର୍ ବାପା ଆସିଛନ୍ ଯେ ଆନି ଦେଇଛନ୍। ଆଉ ଏଇଟା ନିକେ କାଲ୍କେ ବେଲେ ପରଦିନ ଆମର ରିଙ୍ଗ ସେରିମନି ଗୁଟେ ଅଛେ, ଆଉ ସେଥିର୍ ଲାଗି ବୋଲି ବାପା ଆସିଛନ୍ ଏଇଟା, ଆଉ ଏଇଟା 2-3 ଦିନ ଭିତରେ ଫେର୍ ପଲାବେ। ଆଉ ଖରା ଯେନ୍ ହେଲାନ ଯେ ନି କହୁନ, ପୁରାପୁରି ପୁରା 10 ବାଜିଗଲେ ନିକେ ଆଉ ଘରୁ ବାହାରି ବି ନି ହେବାର୍ ନ ଆରୁ। କେସିଙ୍ଗା ତ କେସିଙ୍ଗାର ସିଟ୍ ପାଇଛନ୍। ସେ ବି ବଡ଼ା ଚାଲାକ୍ ହେଇଗଲାନ ଏବେ। ବୁଝିଛ, ତୁଇ ତୋର୍ ମା ନାଇଁ ହେଲେ ମୁଇଁ ଆରୁ। ଶାଢ଼ୀ ବି ନି ଦେଖବାର୍ ପାଲି ବୋଲ। ସେ ବ୍ଲାଉଜ୍ ଦେଖିଦେଲା ଯେନ୍ତା ଆର୍ ନି ରେ ବୁଆ ବୁଲଥିବା। ବ୍ଲାଉଜ୍ ଇଟା ନି ଶାଢ଼ୀ ଦେଖବାର, ବ୍ଲାଉଜ୍ ନି ଥିବା ବେଲେ ଘିନବ ଗୁଟେ ବୋଲୁଥିଲା। ଅଛେ, ଅଛେ ଯେ ମୁଇଁ ଘରୁ ତାର୍ ଗୁଟେ ମାପଟେ ଦେଇଦେମି ବେଲେ ବନେଇଦେବା। ନାହେଲେ ନି ବନେଇ ପାରବା ବେଲେ 9 ତାରିଖ ହେଲେ ନେଇକିରି ଯିମି, ଦେଇଦେଇଥିମି। ସେ ସେନ ଦେବ ବୋଲଛି। ସେ ମୁଇଁ ରନ୍ଧା ବଢ଼ାରେ ଦେଖୁନ୍, ଆଜି ନିକେ ଏଇଟା ଭେଣି ଭଜା, ଭେଣି ଭଜା ବନେଇଛୁଁ। ଆଉ ଏଇଟା କୁଲେର୍ ଶାଗ୍, ଏଇଟା ଆମର୍ ବାରିରେ କୁଲେର୍ ଶାଗ୍ ଟିକେ ଥିଲା ଯେ ହେଟା ନିକେ ଉଇଲ୍ ବଡ଼ି ଦେଇକରି ହେଟା ରାନ୍ଧି ଦେଇଛେଁ, ଟିକେ ହେଇଯାଇଛେ। ଆଉ ଦାଏଲ୍ ଏଇଟା, ଆଉ ଇଆଡ଼େ ଲିଆ ବଡ଼ି ଆଉ ହେଟା ଫୁଲକୁବି ଚିପ୍ସ। ବେଲେ ଏଇଟା ଏକା ଥିଲା ଆଜି ଆମର୍ ରନ୍ଧା ବଢ଼ା। ଆଉ କାଲ୍‌କେ ଆମର୍ ପୂଜା ଅଛେ, ଚଣ୍ଡୀପାଠ ଅଛେ, ବେଲେ ଘିନା ବିକା ସବୁ ଚାଲିଛେ, ଘର୍ ଦୁଆର୍ ସଫା ସୁତର୍ କରା ଚାଲିଛେ। ବେଲେ ଏଇଟା ରନ୍ଧା ବଢ଼ା ଦେଖୁନ୍, ବଡ଼ି ଦେଖୁନ୍, କେଡ଼େ କେଡ଼େ ସାଇଜର ବଡ଼ି ମା ପକେଇଛନ୍ ଯେ। ଆଉ ଏଇଟା ଦେଖୁନ୍, ସବୁ ସାମାନ ଇହାଦେ ଆନିଦେଲେନ ବାପା ଏଇଟା। ଆଉ ଇହାଦେ ପୁରାପୁରି 1 ବାଜିଛେ, ଯେନ୍ ଖରା ଯେ ନି କହୁନ। ମନା କରିଥିଲି ଚାଉଲ୍ ଚୁଲା ନି ଆନବ, ଘରେ ବି ଥିଲା ଚାଉଲ୍, ବୋଇଲେ ବୁହି ନି ପାର ବୋଲିକି ନିକେ ମନା କରିଥିଲି। ସବୁ ସାମାନ୍ ବାଇକ୍‌ରେ ଧରିକରି ପଲେଇ ଆଇଛନ୍, କେନ୍ତା କରି ଯେ କିଏ ଜାନେ। ଆଉ ଉପରକେ ଫେର୍ ବୁହି ବୁହିକି ଆନଲେ। ହେଟା ତ ତଲେ ପୂଜା କରମୁ, ତଲେ ରଖବ ବୋଲିକିରି ମୁଇଁ କହବାଟା ପାସରି ଦେଲି। ବେଲେ ନିକେ ଏଇଟା ଫେର୍ ଘେ ଉପରକେ ଫେର୍ ବୁହି ବୁହିକେ ତଲକେ ନେବାକେ ପଡ଼ବା ସବୁ। ଆଉ ଯେନ୍ ଖରା ଯେ ନି କହୁନ ପୁରା। ଆଉ ଯାଉଛେଁ ଜଲ୍ଦି ଖାଇବାକେ ଦେଇଦେମି, ଆଉ ଯିବେ ଫେର୍ ଘରକେ ଯିବେ, ରେଷ୍ଟ କରବେ ହେଲେ ଟିକେ। ଇନକେ ପୁରା ପାଦ୍ ମାଡ଼ି ନି ହେବା। ଖରାଥି ରହି ରହି କରି ଚଉକି ଗୁଟେ ପୁରା ବରବାଦ ହେଇଗଲାନ। ଆଉ ଇଟା ନିକେ ବାପା ଏଟା ଖାଉଛନ୍, ଆଉ ମା ନିକେ ହେଟା ଫୋନ୍ କରିଛେ ନିକେ, ସ୍ପିକର ଦଉଥିଲେ ହେଟା, ଆଉ ହେଟା କଥା ହଉଥିଲେ। ଆର୍ ମା ନିକେ ଦିନକ 10 ଥର ଫୋନ୍ କରସି। ଆଉ ଯଦି କେନ୍ ପୂଜା ପାଠ୍, କେନ୍ ବିହା ବରପନ୍ ଥିବା ବେଲେ ନିକେ ଦୁଇ ଶାଶ୍ ବହୂ ଥିବେ ସେନେ, ଆର୍ ଖାଲି ଭିଡ଼ିଓ କଲ୍ କରୁଥିବେ ନ। ଆସି ତ ପାରବାର୍ ନି, ବାକି କାଁ କରବେ, ପୁରା ମନ୍‌ଟା ତ ଇନେ ଅଛେ ନା। ଯଦି ଆଏତା ବେଲେ କେତେ ବଢ଼ିଆ ଲାଗତା। ଆଉ କାଲିକେ ପୂଜା ଅଛେ, ମାନେ କାଲି ନାଇଁ, କାଲି ପହେଲା ତ ରିଙ୍ଗ ସେରେମନି ଅଛେ, ଆଉ ତାପରେ ଆର ଦିନେ ପୂଜା ଅଛେ, ରବିବାର ଦିନେ ରିଙ୍ଗ ସେରେମନି ଅଛେ, ଆଉ ସୋମବାର ଦିନେ ଆମର ପୂଜା ଅଛେ। ଏଇଟା ଫୁଲକୁବି ଆଲୁ ତରକାରୀ ବାଇଗଣ ଦେଇକରି, ଆଉ ଏଇଟା ଲାଉ ସନ୍ତଲା, ଯେନ୍ଟାକି ବାପାର୍ ଲାଗି ଏଇଟା ବାଢ଼ିଲେନ ଖାନା। ठंडा पानी कौन पिएगा? ଆଲୁ ଟିକେ ଖାଇଦିଅ, ଆଲୁ। ହାଁ କରୁଛି, ଖାଲି ଭାତ ଖାଇବ। ବଡ଼ି ଖାଅ ଏଟା, ପାପଡ଼, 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 ପାପଡ଼। ଖାଲି କରବା ପାପଡ଼। ହଁ। ମୁଁ ସେ ଲେମ୍ବୁ ମାର, ସେ ଲେମ୍ବୁ। ଆଉ ବାପା ହେଟା ଖାଇକରି ଗଲେନ, ରିସା ଖାଇଲା ପଖାଲ୍ ଆୟୁଷ ସାଙ୍ଗେ। ଆଉ ଇଟା ମୋବାଇଲ୍ ଲଗେଇଛେ ଆଉ ମୟେ ମୟେ ନାଚୁଛେ ଇଟା। ଆଉ ତାର୍ ଏନ୍ତା ଯେନ୍ତା ନିକେ ମୋବାଇଲ୍‌ରେ ଦେଖୁଛେ, ସେମ୍ ଟୁ ସେମ୍ ସେନ୍ତା ପୁରା ଆକ୍ଟିଂ ଥୁଇ ଦଉଛେ। ଆଉ ଇଟାକେ 3 ବର୍ଷ ହେଇଗଲା ଏତକ ଡ୍ୟାନ୍ସ ଶିଖାମି। ଇଟାକେ ସ୍କୁଲରେ ବି ଆଡମିସନ୍ କରବାର୍ ଥିଲା 2.5 ବର୍ଷୁ, ବାକି ନିକେ ଖରା ଟିକେ ଯାଉ ବଏଲି, ଆଉ ଯଦି ଜୁଲାଇ ମାସେ ଦେଖମୁ, ନିହେଲେ ଫେର୍ ଜାନୁଆରୀ ଆଡ଼େ, ଠିକ୍ 3 ବର୍ଷ ହେଇଗଲା ପରେ ଆଡମିସନ୍ କରମୁ ବୋଲି ଭାବିଛୁଁ।